ହେମଗିରି ଯିବା ରାସ୍ତା ଥି ଏତେ ସାରା ଆମ୍ ମିଲିଯିବା ଯେ ଆମେ ଭାବି ନି ଥାଇ। ହପ୍ତେ ହେଇଗଲାନ ଇହାଦେ ବ୍ଲଗ୍ ନି ଆନତେ। ଆଜ୍ ଯେହେତୁ ମଙ୍ଗଳବାର, ସେଥିର୍ଲାଗି ଆମେ ଭାବଲୁ ହେମଗିରି ଆଡ଼େ ଟିକେ ଯାଉଁ ମାଣିକେଶ୍ୱରୀ ମନ୍ଦିର। ହେମଗିରି ଯିବା ରାସ୍ତାରେ ଇହାଦେ ପହଲା ତ ଗୁଟେ ଇନେ ରକ୍ସାବୁଢ଼ାର ମନ୍ଦିର ପଡ଼ସି। ଇନେ ପହଲା ଉତରିକିରି ପହଲା ତ ଟିକେ ଦର୍ଶନ କରି ପକାସୁଁ। ଆଉ ଇ ମନ୍ଦିରଟା ଠିକ୍ ଜଙ୍ଗଲ ମଝି ଥି ଅଛେ, ଯେନ୍ତା କି ସବୁଆଡ଼େ ଗଛ୍ ଅଛେ, ଆଉ ଇନ ଜାଗାଟା ପୁରା ଶାନ୍ତି। କିଏ ଯଦି ହେମଗିରି ଆସୁଛ ଇ ବାଟେ ବେଲେ ଯେନ୍ତା ହେଲେ ଇ ମନ୍ଦିରକେ ଢୁକିକିରି ଯିବ। ଆଉ କିଏ କିଏ ଦେଖିଛ ଯେ କମେଣ୍ଟସରେ କହବ। ଇହାଦେ ଇ ମନ୍ଦିର ନୁ ବାହାରିକିରି ଆମେ ସିଧା ପଲେଇ ଆଇଥିଲୁ ହେମଗିରି ବସ୍ ଷ୍ଟାଣ୍ଡ ନିକେ। ହେମଗିରି ଥାନା ଆଗଆଡ଼େ ହିଁ ଗୁଟେ ମାଣିକେଶ୍ୱରୀ ମନ୍ଦିର ଅଛେ। ଆଜ୍ ଯେହେତୁ ମଙ୍ଗଳବାର ଏ, ସେଥିର୍ଲାଗି ବୋଲିକିରି ଇନେ ମା ନେ ଆସିକିରି ମନଟା ପୁରା ଶାନ୍ତି ନ ହେଇଯାଇଥିଲା। ଆମେ ଏଟା ଆସିଥିଲୁ ସକାଲେ 9:30 ବଜାଡ଼କେ, ବେଶୀ ଭିଡ଼ ବି ନି ଥାଇ। ସବୁଆଡ଼େ ଇହାଦେ ଖାଲି ଥିଲା ବେଲେ ଦର୍ଶନ କରିକିରା 15 ମିନିଟ୍ ବସଲୁ। ସେନୁ ଫେର୍ ଆଉ ଗୁଟେ ମନ୍ଦିର ପଲେଇ ଆସିଥିଲୁ, ଯେନ୍ଟା କି ହନୁମାନ ମନ୍ଦିର, ଯେନ୍ଟା କି ହେମଗିରି ଛକ୍ ବସ୍ ଷ୍ଟାଣ୍ଡ ନେ ଅଛି। ମନ୍ଦିର ଉପରୁ ପୁରା ହେମଗିରି ବସ୍ ଷ୍ଟାଣ୍ଡ ହିଁ ଦିଶୁଥିଲା। ଆଉ ହଁ, ସବୁନୁ ବଡ଼ କଥା ଏଟା ଯେ ଆଜ୍ ଖରା ବି ନି ଦଉଥି ଆଉ ବାଦଲ କରୁଥାଏ ନ। ଯଦି ଖରା ଦଉଥା ହେଲେ ଏତ୍କି ଦୂର ଆସବାରଟା ତ ନି କହନ। ଇ ହନୁମାନ ମନ୍ଦିରର ସାଇଡ୍ ଆଡ଼େ ହିଁ ଦୁର୍ଗା ମଣ୍ଡପ ଅଛି, ଯେନ୍ଟା କି ହେମଗିରି ଯାତ୍ରା ହେସି ଯେତେବେଲେ ଇନ ଦୁର୍ଗା ପୂଜା ହେସି। ଆଉ ହେମଗିରିର କିଏ କିଏ ଅଛେ ମତେ ଟିକେ କମେଣ୍ଟସରେ କହବ। ସକାଲୁ ଇହାଦେ କିଛି ନି ଖାଇଥାଇ ବେଲେ ଆମେ ପହଲା ନେ ଟିକେ ପୂଜା କରି ସାରିକିରି ନାସ୍ତା କରିଦେଲୁ, ତାରପରେ ଆଇସ୍କ୍ରିମ୍ ଖାଇକିରି ଆମେ ସିଧା ବାହାରି ଗଲୁ ଘର। ହେମଗିରି ନୁ ରିଟର୍ନ ହେବା ରାସ୍ତା ଥି ଆମକେ ଗୁଟେ ଏଡ଼କେ ବଡ଼ ଆମ୍ ଗଛ ଦିଖଲା ଯେ ସେନେ ଆମେ ଉତରି ଗଲୁ ଆମ୍ ଖାଇବାର୍ ଲାଗି। କାଏଁ ଯେ ବୋଇଲେ କି ଏତ୍କି ସାରା ଆମ୍ ପଡ଼ିଥିଲା ହେନେ ସବୁ ପାଚଲା। ଆଉ ହଁ, ଇ ସିଜନ ଥି ଯଦି ଆମ୍ ପାଇଛ ବେଲେ ଆଉ ନି ଛାଡ଼ବାର୍ କଥା। ଆମର୍ ଘରେ ତ ଦୁହି ବେଲା ଭାତ୍ ଖାଇବା ଟାଇମ୍ ଥି ଆମ୍ ଖାଉଛୁ। ତୁମର୍ ମାନଙ୍କର୍ ଥି କେନ୍ତା କରସ ଯେ କହବ ଟିକେ। ଚଲ, ଆଜି ଲାଗି ଏତ୍କି, ଫିର୍ ଗୁଟେ ବ୍ଲଗରେ।